ସମସ୍ତ ଚାଷୀ ଭାଇମାନକେ ଜୁହାର। ଆର୍ ଆଜିର୍ ଭିଡିଓରେ କଥା ହେମା ଟପ୍ 5 ଗମ୍ ବିହନ ବିଷୟରେ, ଯେନ୍ଟାକି ଆପଣମାନେ ଇ ଟ୍ରିକ୍ଟା ଯେନ୍ଟାକି ଆପଣମାନେ ଆପ୍ଲାଏ କରବେ ବୋଇଲେ ଆପଣମାନେ ଗୁଟେ ଏକରରେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ସତ୍ କଥା ଯଦି ଦେଖମା ବେଲେ ଦର୍ଶକ ବନ୍ଧୁ, ସେ ଭିତରେ କେନ୍ ସାର୍, ଖତ, ଭିଟାମିନ୍ ଦେବେ ଓ କେନ୍ତା କରି ଆପଣମାନେ ଅଧିକ ଆୟ କରିପାରବେ, ସବୁ କିଛି ଆମର ଏଇ ଭିଡିଓ ମାଧ୍ୟମରେ ଜାଣିପାରବେ। ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆଇଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ଯଦି କଥା ହେମା ଗଲା ବର୍ଷ ଯେନ୍ଟା ଚାଷ କରାହେଇଥିଲା, ସେ ବିହନ ବିଷୟରେ ଯଦି କଥା ହେମା ବୋଇଲେ ଦର୍ଶକ ବନ୍ଧୁ, ଗୋଟିଏ ଏକରରେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଚାଷୀମାନେ ଉତ୍ପାଦନ କରିଥିଲେ। ଗହମ ଚାଷ କରବେ ବେଲେ ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ଟପ୍ 5 ଭେରାଇଟି ବିହନ ଯେନ୍ଟାକି ଆନିକରି ଆଇଛେଁ, ସେ ଭିତରେ ଯଦି ଆପଣମାନେ ଗୁଟେ ବିହନ ବି ବାଛିକରି ଯଦି ଚାଷ କରବେ ବୋଇଲେ 100%, 100% ଗ୍ୟାରେଣ୍ଟି କେ ସାଥ ମୁଇଁ ଯେନ୍ଟାକି ଆପଣମାନେ କହୁଛେଁ ଯେ ଆପଣମାନେ ଟପ୍ 5 ଭେରାଇଟି ଭିତରୁ ଗୁଟେ ବି ଚାଷ କଲେ ଏକର ପିଛା ଆପଣମାନେ 30ରୁ 35 କୁଇଣ୍ଟାଲ ଆୟ କରିପାରବେ। ଯେନ୍ଟା ଆପଣମାନକେ ମୁଇଁ କହେମି, ଦେଖୁନ୍ ଦର୍ଶକ ବନ୍ଧୁ, ସତ୍ କଥା ଯେନ୍ଟାକି ଆମେ ଦେଖମା ବେଲେ ସାର୍, ଖତ, ଭିଟାମିନ୍ ଓ ଠିକ୍ ଟାଇମ୍ରେ ଯଦି ଆପଣମାନେ ସାର୍, ଖତ, ଭିଟାମିନ୍ ଦେବେ ଓ ମେଡିସିନ୍ ସ୍ପ୍ରେ କରବେ ବୋଇଲେ ଅଧିକା ଆପଣମାନେ ଆୟ କରିପାରବେ। ଏବେ ଦେଖମା ଦର୍ଶକ ବନ୍ଧୁ, ଯଦି 1 ନମ୍ବରରେ ଆମେ ପହଲା କରି କଥା ହେମା ଦର୍ଶକ ବନ୍ଧୁ ବୋଇଲେ ବିହନ ପକାବାର ଆଗରୁ ଆପଣମାନେ ବିହନକେ ବିଶୋଧନ କରିନେବେ ଓ ଗହମ ବିହନ ବିଶୋଧନ କରବାର ଲାଗି ହେଲେ ଆମକେ ଯେନ୍ଟାକି ମେନକୋଜେବ୍ ବା କାର୍ବୋଣ୍ଡାଜିମ୍ ଆମକେ ଦରକାର। ବୋଇଲେ ମେନକୋଜେବ୍, କାର୍ବୋଣ୍ଡାଜିମ୍ ବୋଇଲେ ଭାବୁଛନ୍ ବୋଇଲେ ଯେନ୍ଟାକି ସାପ୍ ନାଁରେ ଆପଣମାନେ ପାଇପାରବେ, UPL କମ୍ପାନୀର ସାପ୍। ଇ ଔଷଧକେ ଆପଣମାନେ 2ରୁ 3 ଗ୍ରାମ ମିଶେଇ କରି ଗୁଟେ ଦିନ ପର୍ଯ୍ୟନ୍ତ ମିଶେଇ କରି ଛାଡ଼ିଦେବେ ଓ ଗୁଟେ ଦିନ ମିଶେଇ ସାରଲା ପରେ ଆରକର ଦିନ ଆପଣମାନେ ବିହନକେ ପକେଇ ପାରବେ। ଗୋଟିଏ ଏକରରେ ଆପଣମାନେ କେତେ ମିଶାମୁ ବୋଲଛେ ବୋଇଲେ 2ରୁ 3 ଗ୍ରାମ ଆପଣମାନେ ମିଶେଇ ପାରବେ। 2 ନମ୍ବର ପଏଣ୍ଟରେ ହଉଛେ ଦର୍ଶକ ବନ୍ଧୁ, ପହଲା ତ ରୋଟାଭେଟର ବା ନଙ୍ଗଲ ସାହାଯ୍ୟରେ ମାଟିକେ ଗୁଣ୍ଡ କରିନେବେ ଓ ସେ ଭିତରେ ମେନ୍ ଭଲ୍ କରି ହଉଛେ ଆମେ ଦେଖମା ବୋଇଲେ ଗୋଟିଏ ଏକରରେ ଆପଣମାନେ ଦୁଇରୁ ତିନି ଟ୍ରଲି ଗୋବର ଖତ ବାଧ୍ୟ ଦେବେ। ଯଦି ଆପଣମାନେ ଗୋବର ଖତ ନାଇଁ ପାଉଛନ୍ ବୋଇଲେ ଆମେ ରାସାୟନିକ ପଦ୍ଧତିରେ ଯଦି ଚାଷ କର୍ମା ବୋଇଲେ ଦର୍ଶକ ବନ୍ଧୁ, ଗୋଟିଏ ଏକରରେ ଆପଣମାନେ DAP 70 କେଜି, ପଟାସ 30 କେଜି, ୟୁରିଆ 20 କେଜି ଭଲସେ ମିଶେଇ କରି ଆପଣମାନେ ଗହମ ବୁଣଲା ଟାଇମ୍ରେ ଆପଣମାନେ ପକେଇ ଦେଇପାରବେ। ଓ ଆମେ ଯଦି କଥା ହେମା, ଯଦି ଗହମ ବୁଣି କରି ଆପଣମାନେ 20ରୁ 25 ଦିନ ହେଇଗଲାନେ ବୋଇଲେ ଯେନ୍ଟାକି ଆପଣମାନେ ୟୁରିଆ ବା ଜିଙ୍କ ସଲଫେଟ୍ ମିଶେଇ କରି ଦେଇପାରବେ। ସେ ଭିତରେ ଯଦି କଥା ହେମା ଦର୍ଶକ ବନ୍ଧୁ ବୋଇଲେ ଗହମ ଚାଷ ସମୟରେ ଦେଖମା ବୋଇଲେ ଆପଣମାନେ ଯେନ୍ଟା ଚାଷ କରବାକେ ଚାହୁଁଛନ୍ ବୋଇଲେ ଅକ୍ଟୋବରରୁ ନଭେମ୍ବର ଭିତରେ ହିଁ ଆପଣମାନେ ଗହମ ଚାଷଟା କରିପାରବେ। ଯଦି ରୋଗ ପୋକ ହିସାବେ ଯଦି ଦେଖମା ବୋଇଲେ ରୋଗ ପୋକ ନି ଲାଗବାର ଆଗରୁ ଆମେ ଟେବୁକୋନାଜୋଲ ଫଙ୍ଗିସାଇଡ୍ ବ୍ୟବହାର କରିପାରମା। ଟେବୁକୋନାଜୋଲ ଫଙ୍ଗିସାଇଡ୍ ଯଦି ବ୍ୟବହାର କରିଦେମା, ଆଗରୁ ସ୍ପ୍ରେ କରିଦେମା ବୋଇଲେ ଆମର ଗହମ ଚାଷକେ ରୋଗ ପୋକ ଦେଖବାକେ ନେଇ ମିଲେ। 1 ନମ୍ବରରେ ଯଦି କଥା ହେମା ଟପ୍ 5 ଭେରାଇଟି ଯେନ୍ଟାକି ଗହମ ଚାଷ ବିଷୟରେ ବୋଇଲେ ଦର୍ଶକ ବନ୍ଧୁ, 1 ନମ୍ବରରେ ହଉଛେ ଶ୍ରୀରାମ ସୁପର 303। ଇଟା ଯେନ୍ଟାକି ବହୁତ ବଢ଼ିଆ ବିହନ, ସବୁଠାରୁ ଅଧିକ ଆୟ ହେବାର ବିହନ ଓ ଆପଣମାନେ ଯେନ୍ଟାକି ଇ ବିହନ ଚାଷ କରିବେ ବୋଇଲେ ଏକରକେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ। ଯଦି ଆମେ ତାର ଦିନ ହିସାବେ ଯଦି କଥା ହେମା ବୋଇଲେ 150ରୁ 160 ଦିନ ଭିତରେ ଯେନ୍ଟାକି ହେଇଯିବା। ଓ ଆମେ ଗହମ ଗଛର ଉଚା ଦେଖମା ବୋଇଲେ 90ରୁ 100 ସେଣ୍ଟିମିଟର ଯେନ୍ଟାକି ଉଚା ରହେବା ଓ ଆପଣ ଧୁକା ପବନ କଲେ ବି ଆପଣଙ୍କର ଗଛ ଯେନ୍ଟାକି ନେଇ ପଡ଼େ। 2 ନମ୍ବରରେ ଦେଖମା ବୋଇଲେ ଅଜିତ ନାଁରେ ମିଲୁଛେ, ଅଜିତ 349, 349 ନାଁରେ ଆପଣମାନେ ପାଇପାରବେ। ଇଟା ବି ଯେନ୍ଟାକି ସମାନ ଡେଟ୍ ଓ ସମାନ ଟାଇମ୍। ଏବେ ଦେଖମା 3 ନମ୍ବରଟା ଦେଖମା ବୋଇଲେ SD 2969 ନାଁରେ ଯେନ୍ଟାକି ପାଇପାରବେ। ଇଟା ବି 150ରୁ 160 ଦିନ, ଯେନ୍ଟାକି 90ରୁ 100 ସେଣ୍ଟିମିଟର ଯେନ୍ଟାକି ଉଚା ରହୁଛେ। ଓ ଆଉ ଗୁଟେ ବହୁତ ବଢ଼ିଆ ଭେରାଇଟି ଯେନ୍ଟାକି ଅଛେ, DBW 303 ନାଁରେ ଯେନ୍ଟାକି ମିଲୁଛେ, ଇଟା ବି ବହୁତ ବଢ଼ିଆ ଭେରାଇଟି। ଆପଣମାନେ ଇ ଚାରିଟା ଭେରାଇଟିକେ ଆପଣମାନେ ଚାଷ କରିପାରବେ। ଯଦି ଆଉ ଗୁଟେ ଭେରାଇଟି କଥା ହେମା ବୋଇଲେ HD 3386 ନାଁରେ ବି ପାଇପାରବେ, ଇଟା ବି ବହୁତ ବଢ଼ିଆ ଭେରାଇଟି। ଇ ଭେରାଇଟି ବି ଯେନ୍ଟାକି ଆମେ କଥା ହେମା ବୋଇଲେ ଡେଟ୍ ହଉଛେ 150ରୁ 160 ଦିନ ଭିତରେ ହେଇଯିବା ଅମଲ ଓ ତାର ଉଚା ଦେଖମା ବୋଇଲେ ବି 90ରୁ 95 ସେଣ୍ଟିମିଟର ଗହମ ଗଛର ଉଚା ରହେବା। ବହୁତ ବଢ଼ିଆ ଭେରାଇଟି। ଯଦି ଆପଣମାନେ ଇ ପାଞ୍ଚଟା ଟପ୍ ଭେରାଇଟି ଭିତରୁ ଗୁଟେ ବି ଚାଷ କରବେ ବୋଇଲେ ଆପଣମାନେ ଗୁଟେ ଏକରକେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆୟ କରିପାରବେ।